ନା, କେମିତି ବଦମାସ ହଉଛି ଦେଖ ଇଏ। ହଁ, ଖାଇବାକୁ ଦେବାକୁ ସେ କେମିତି ହଉଛି। ଏଟାକେ ତ ଖାଲି ମାଡ଼ ଦରକାର, ବଦମାସି ଖାଲି କରୁଛେ ନା ବାବୁ? ମାଙ୍କଡ଼ ବାଗିର ମୁହଁ ହେଲାନେ, ବୁଝଲୁ ନା? କେନ୍ତା ଦିଶୁଛୁ ଦେଖ। ତା ଶୋଇବା ଷ୍ଟାଇଲ୍ ମାନେ ପାଉଡର ଡବା ଆଉ କଜଲ ଡବା ଧରିକି ଖେଳା ଚାଲିଛି। ଆଉ ସିଆଡ଼େ କ'ଣ କରୁଛି ସେ ପକ୍କା, ସେଥିପାଇଁ ଗୋଟେକୁ ଟେକିଛି। ଓହୋ, ଛୁ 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 କରିଦେଲ। ବାह, क्या बात! ଏ ଦେଇଛନ୍, ମାର୍କେଟିଂ କରି କରି ଆଇଲି। ଆଉ ପନିପରିବାର ଦାମ ତ ଛୁଇଁ ନାଇଁ ହେବା, ଯେତେ ଦାମ, ବାପରେ ବାପ। ତଥାପି ଆନିଛେ ପୋଟଲ, କାକେର, ବରବଟି, ବିଲାତି, ମିର୍ଚା, ଜହ୍ନି, ସବୁ କରି କରି ଆନିଛେ। ଏଇଟା ଆମର୍ ଗଛର୍, ଆମର୍ ଘରର୍ଟା କୁଲେର ଶାଗ୍। ବାଇଗନ୍‌ର ଦାମ ତ ବାବା 80 ଟଙ୍କା ଧରଲାନେ। ଏଟା ବାବୁର୍ ଲାଗି ଆନିଛେ, ତାକେ ଏଛେନ୍ ଟିକେ ସିଝେ, ମା ଟିକେ କରିଦେବା ଯେ, ସିଝେଇ ଦେଲେ ବାବୁ ଭାତ୍ ଖାଏବା। ମୁଗ୍ ଡାଲ୍ ଟିକେ, ବିଟ୍ ଟିକେ, ଗାଜର ଟିକେ କରବା ଆରୁ ସିଝେଇ ଦେବା, ପପିତା ଟିକେ କରି କରି। ଏ ଦେ, ଏଇଟା ଆମର୍ ଆମ୍ବିଲ୍ ତୁନ୍। ଆମର୍ ସମ୍ବଲପୁରିଆ ମାନକର୍ ତ ଏଇଟା ଫେମସ୍। ଆମ୍ବିଲ୍ ନାଇଁ ହେଲେ ଭାତ୍ ନାଇଁ ଯାଏ। ଭୁଜିଥି ହଉ କି ଘରେ ହଉ, ଆମ୍ବିଲ୍ ଟିକେ ହେଲେ ଡାଏଲ୍‌ର ବି ଦରକାର ନାଇଁ। କରା ହେଇଛେ, ଏଇଛନ୍ ଖାଲି ତେଲ୍ ଟିକେ ପଡ଼ବା, ହେଲେ ଆମ୍ବିଲ୍ ଖତମ୍, ଫିନିଶ୍ ହେଇଯିବା। ବାପା ଖାଇକରି ଯିବେ ଡ୍ୟୁଟି, ଟାଇମ୍ ବି ହେଲାନେ। ଏଟା ଦେଖୁନ୍, ଆମର ଆମ୍ବିଲ୍ ତରକାରୀ। ମୋର୍ ଜେକୁ ବୁଢ଼ା ଶୋଇଛେ। ଭିଆଇପିକେ ସୁଗର ଫ୍ରି ବିସ୍କୁଟ ଦିଆ ହେଇଛେ ଯେ ଖାଇବାର୍ ନାଇଁ। ନାଇଁ ଖାଏ ପରେ। ତାକେ ମେରିଗୋଲ୍ଡ ମିଠା ବିସ୍କୁଟ ଦରକାର। ଏଟା ଶୋଇଛନ୍ ଆମର ଆଜ୍ଞା। ଜେକୁ! ଓଇ, ଏ ବୁଢ଼ା। ଇଛନ୍ ତାର ବିସ୍କୁଟ ପାଖକେ ତୁମେ ଯାଇ ନାଇଁ ପାର। ଯିବ ହେଲେ ହୁ, ହୁ କରି ତାର ଆବାଜ କରବା। ତାର ପାଖେ ଯେନ୍ ଜିନିଷ ରହିଗଲା, କିଏ ନେଇ ନାଇଁ ପାର। ବର୍ଷା ଗୁଟେ ଆଏଲାନେ ଜୋରଦାରିଆ। ଶୋଇଥା, ମୁଇଁ ଯାଉଛେ। ଯାଉଛେ, ମୁଇଁ ଯାଉଛେ। ଜେକୁ, ଓ ଜେକୁ। ବଲ୍, ଜେକୁ ବଲ୍। ଗୋ କ୍ୟାଚ୍। ଦେଖୁନ୍ ତାର ବଲ୍ କେନ୍ତା ନେଇକରି ଆଇବା। ଇଛନ୍ ଆର୍ କାହାକେ ବଲ୍ ନାଇଁ ଦିଏ। ଇଛନ୍ ବଲ୍‌କେ ଧରିକରି ଶୁଇବା। ରାକ୍ଷୀ ଆଉଛେ, ରାକ୍ଷୀ ଗୁଟେ ବାନ୍ଧମା ନା ବାପା, ନା ଜେକୁ, ନା? ମୋର୍ ଭାଇ ତ ବାହାରେ ପଢୁଛେ, ସେ ତ ନାଇଁ ଆସିପାରେ ରାକ୍ଷୀରେ। ନା ଜେକୁ, ଦେବ ନାଇଁ ଆସିପାରେ ନା? ହେଲେ ମୋର୍ ଭାଇକେ ରାକ୍ଷୀ ପଠେଇଦେମି। ତାକେ କହିଛେଁ ପଇସା ପଠେଇଦେମି, ତୁଇ ଘିନବୁ ରାକ୍ଷୀ, ମିଠା ଘିନବୁ, ଖାଇନେବୁ କହିକରି ତ କହିଛେଁ, ଦେଖମା। ଭାଇ ଜୁଇଁତିଆ ଆସୁଛେ, ଭାଇ ଜୁଇଁତିଆରେ ବନ୍ଦେଇ ଦେମି, ରାକ୍ଷୀ ଗୁଟେ ଘିନିଥିମି। ଭାଇ ଜୁଇଁତିଆ ଆସ୍ବା, ଭାଇ ଜୁଇଁତିଆ ଟାଇମ୍ରେ ତ ତାର୍ ଛୁଟି ଅଛେ ଯେ ଆଏବା କହିଛେ। ଦେଖମା କେନ୍ତା କର୍ମା। ଚାଲୁନ୍, ସିଆଡ଼େ ମୋର୍ ଆମିଲ୍ ତୁନ୍ ବସେଇଛେ। ଜଷ୍ଟ ମାର୍କେଟିଂ ଏଟା କରି କରି ଆସଲି, ଟିକେ ଥକି ଗଲି, ଥକି ଯାଇଛେ। ହେଲେ ଟିକେ ଏଟା ବାବୁର ସାଙ୍ଗେ ବସିକରି ଖେଲୁଛେ। ବାବୁକେ ଛାଡ଼ି କରି ଯାଇଥିଲି ବାପାର ପାଖେ। ଏଟା ମତେ ଦେଖଲା ଯେନ୍ତା ଏଟା ମୋର୍ ସାଙ୍ଗେ ଏଟା ଖେଲୁଛେ। ଟିକେ ବି ନାଇଁ ଛାଡ଼େ। ଚିମଟି କରିଦଉଛେ ପୁରା, ଏନ୍ତା କରି ଚିମଟି କାଟସି। ଦେଖୁଛନ୍ କେନ୍ତା କରୁଛେ ମତେ, କେନ୍ତା ପିଟୁଛେ। ଏନ୍ତା କରି ମୋର୍ ମୁହଁକେ ଜାବୁସି। ଦେଖୁଛନ୍ କେନ୍ତା ବଦମାସି, ବହୁତ ବଦମାସି। ଏଟା ତ କିଛି ନାଇଁ ସେ। ଦେଖୁଛନ୍, ପୁରା ରାମ୍ପି ପକଉଛେ, ଟାନି ପକଉଛେ ବାଲ୍କେ। ବାବୁ, ମାଗୁ, ମାଗୁ, ଉପଡ଼ି ଯିବା ମୋର୍ ବାଲ୍। ବାଃ, ବାଃ, ବାଃ। ଦେଖୁଛନ୍ କେନ୍ତା ହଉଛେ ଏଇ ଛୁଆ ଗୁଟେ। ମାଗୁ। ଯୋ ବଲ୍ ପରେ ଆନିଦେଲି ବେଟା ତମର ଲାଗି, ଖେଲବ କହିକିରି। ତମର ବଲ୍କେ ଆନବ ଯୋ ତ ବେଟା, ବଲ୍ ଆନବ ଯୋ। ତାର୍ ଲାଗି ବଲ୍ ଇଛନ୍ ଗୁଟେ ଆନିଦେଲି, ଖେଲବା କହିକିରି ଯେ ନାଇଁ କୁହନ୍, ମୋର୍ ସାଙ୍ଗେ ଖେଲୁଛେ। ଏଟା ବଲ୍ ଗୁଟେ ଆନିଦେଲି ବାବୁର୍ ଲାଗି, ଖେଲବା କହିକିରି। ଧର, ଏଟା ତାର୍ ଖେଲୁଛେ ଧରିକରି ବଲ୍କେ। ଏଟା ବଦମାସିରେ ତ ନମ୍ବର 1 ହେଲାନେ। ଦେଖୁନ୍, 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 ଖାଲି ଇଆଡ଼େ କେନ୍ ଗୁଟେ ଜାଗାରେ ନାଇଁ ରହେ। ଆଜି ତ ପନିପରିବା କେନ୍ ଦାମ, ବାଇଗନ୍ ଗୁଟେ ଘିନବ ଯେ 80 ଟଙ୍କା କିଲୋ, ସବୁ 80 ଟଙ୍କାର ଉପରେ ଅଛେ। କାଣା ମାର୍କେଟିଂ କରସ, ତଥାପି ମାର୍କେଟିଂ କରିକିରି ଆନିଛେ। ଦେଖୁନ୍, ଆମର ଇଆଡ଼େ କେତେ ଜୋର ବର୍ଷା ହଉଛେ, ବହୁତ ଜୋର ବର୍ଷା ହଉଛେ ପୁରା। ମାନେ ଏତେ ସଡନ୍ ବର୍ଷା ଆସିଲା ଯେ କିଏ ଜାନି ବି ନାଇଁ ପାରେ ଏତ୍କି ବର୍ଷା ହଉଛେ କହିକିରି। ବହୁତ ଜୋର ବର୍ଷା ହଉଛେ। କେତେ ଜୋର ବର୍ଷା ହଉଛେ। କାଁ କରୁଛୁ? ଆ ପଲେଇ ଆ, ପଲେଇ ଆ। ଆ ପଲେଇ ଆ, ଘଡ଼ଘଡ଼ି ମାରୁଛେ, ଭାଗି ଆ। ଏ ଦେ ଆମର ଜାକୁ ଇଟା ବସିଛେ ଦେଖ। ଖାଇ ଖୁଆ କରି। ମୁଇଁ ଯାଏସି, ବାବୁ ଘରେ ଶୋଉଛି। ବାବୁକେ ଶୁଏଇ ଦେଇଥିଲି ଆର୍ ଯାଇଥିଲି ଭଟା ଆଡ଼େ ଟିକେ। ବର୍ଷା ହଉଛେ ଯେ ବାବୁ ମୋର୍ ଶୁଇଛେ। ମୋ ଛୁଆ ଟିକେ ନାଇଁ ଦେଖିଲେ ଭଲ୍ ନାଇଁ ଲାଗେ ବାବୁକେ। ଶୁଇଛେ, ଥଣ୍ଡା ଟିକେ ହେଇଯାଇଛେ ମୋ ଛୁଆକେ। ଦେଖୁନ୍ ଆମର୍ ଦୁଇ ମା ପୁଅକେ। ଆଉ ଏବେ ଆମର୍ ସବୁ ବାବୁକେ ଖୁଏଇ ଖୁଆ ସାରଲିନେ। ରାତିରେ ତାର୍ ଖାଇବାର୍ ଯେନ୍ଟା ରାତି ଖାଉଥିଲା ସେଟା ଖାଇ ଖୁଆ ସାରଲା। ଆଉ ବର୍ଷା ବି ବହୁତ ହଉଛେ ଇଆଡ଼େ। ଆଉ ସନ୍ଧ୍ୟା ବେଲା ବି ବହୁତ କାମ୍ ଥିଲା, କିଛି ଭିଡ଼ିଓ ଏନ୍ତା ନାଇଁ କରିପାରି। ଆଉ ବାବୁକେ ଖୁଆ ଖୁଇ ସାରଲା। ଆର୍ ଇଛନ୍ ତ ବାବୁକେ ଟିକେ ଶୁଏଇଦେମି, ସେ ଶୁଇବା। ମୋର୍ ଅବସ୍ଥା ତ କାଣା କରୁଛେ ବାବୁ, ଆପଣମାନେ ଦେଖୁଛନ୍। ଆଉ ଆଜିର୍ ଲାଗି ଏତ୍କି। କାଲି ଆପଣଙ୍କ ମାନେ ଆଉ ଗୁଟେ ନୂଆ ଭିଡ଼ିଓ କର୍ମା। ଆଉ ଆଜିର୍ ଲାଗି ରହୁଛେ। ଆଶା କରୁଛେ ମୋର୍ ଭିଡ଼ିଓ ଆପଣମାନକେ ପସନ୍ଦ ଲାଗିଥିବା, ଭଲ୍ ଲାଗିଥିବା। ହେଲେ ପ୍ଲିଜ୍ ମୋର୍ ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍ ଆଣ୍ଡ ପ୍ଲିଜ୍ ମତେ ଟିକେ ସବସ୍କ୍ରାଇବ୍ କରିଦଉନ୍। ମୋର୍ ବାବୁ ବି କହୁଛେ ସବସ୍କ୍ରାଇବ୍ କରିଦଉନ୍। ରହୁଛେ। ରାଧେ ରାଧେ, ଜୟ ଶ୍ରୀ କୃଷ୍ଣ, ନମସ୍କାର।